ଅଛନ୍। ଆଜିର ବ୍ଲଗ ଷ୍ଟାର୍ଟ କର୍ମା। ଗାଧି ପାଧି କରି ପୂଜା ପାଠ ସାରି କରି ରେଡ଼ି, ଘରର ଘରଦ୍ୱାର ବନ୍ଧା ବନ୍ଧି ସବୁ କାମ ଖତମ। ଆର୍ ଏବେ କାଁ କରୁଛେଁ, କାଲିର ଭାତ ଥିଲା, ଟିକେ ଥଣ୍ଡା ପାଗ ଚାଲିଛେ ବୋଲିକରି କିଛି ଖରାପ ନି ହୁଏ, ତ ସେଟା ବ୍ରେକଫାଷ୍ଟ କର୍ମା। ଆଉ ବାପା କାଣା କରୁଛନ୍ ଟିକେ ଦେଖେଇ ଦେଉଛେ। ଟା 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 ଟା। ଦହି? ଦହି କେନ୍ ଆଡୁ ଆଏଲା? ଏଟା ମୋର୍ ଲାଗି। ବେଲ୍। କାହିଁ ଯିବ ଇହା ଯେନ୍ଗା? କାହିଁ? ଭଲ୍ ଟିକେ ଟିକେ। 2 ଦିନ ଘରେ ଅଛ କି ନି, ହେଥିର୍ଲାଗି ଟିକେ ଟିକେ ଭଲ୍ ଦିଶୁଛେ। ମାନେ 12 ବାଜି ଆସ୍ଲାନ, ଲଞ୍ଚର ତିଆରି କର୍ମା। ଏଟା ତ ବାସନ ଦୁଇଟା ଯୁଡ଼େ ପଡ଼ିଛେ ଏବେକା ପଛରଟା, ଆଉ ଚନା ଚୁନି ବତୁରେଇ ରଖିଛେଁ, କାଁ ରାନ୍ଧମି ଯେ ନି ଭାବବାର୍। ତାର୍ ପହଲା ଛୁଟି ହେଲା ଦିନୁ ବାବୁ ଟିଫିନ୍ ପତର୍ ଖେଇକରି ସବୁଦିନ ଏନ୍ତା ଶୁଇ ପଡୁଛେ, ସବୁଦିନେ। ହେଲା, ଏବେ ଭାତ ରାନ୍ଧମା। ରାନ୍ଧନି, ଏବେ ଭାତ ହେବା। କାଣା ରାନ୍ଧମି ଯେ ତୁନ୍ ତରକାରୀ ଜନା ନି ପଡ଼ବାର୍। ଥିଲା ବେଗନ ଟିକେ ପୁଡ଼େଇ ଦେସି, ଆଉ ଆମ୍ ଅଛେ, ଆମ୍ ଚଟନି ବନାମା। ଶୁଖା ମିର୍ଚା ଯୁଡ଼େ ବି। ତେଲ୍ ବସେଇ ଦେଲାନ। ଏବେ ବନାମା ବେଗନ ଭର୍ତ୍ତା। ନି ହେବାର୍ ଗୋଟେ ହାତେ। ଆଉ ତ କିଛି ନାଇନ, ପିଆଜ, ଲେସୁନ୍ କିଛି ନାଇନ, ବେଲେ ଖାଲି ଟମାଟୋରେ ବନଉଛେଁ ବେଗନ। ଏବେ ଦେମା ନମକ୍। ବି ରେଡ଼ି। ତରକାରୀ କେନ୍ତା କରି ରାନ୍ଧମି, ଉଇଲ୍ ଆଲୁ କିଛି ନାଇନ। ତ ଫ୍ରେଣ୍ଡ ମାନେ, ଆଜିର ଲଞ୍ଚ ଦେଖୁନ୍, ପଖାଲ ଭାତ, ଆଲୁ ମଟର ଚନା ତରକାରୀ, ବେଗନ ଭର୍ତ୍ତା, ଆମ୍ ଚଟନି, ଶାଗ ଗୁଟେ ଖାଲି କମି ରହେଲା, ସକାଲେ ଘିନୁ ହେଲା କେ ନି ପାଇଲେ। ମୁଇଁ ନି ଖାଏ କଞ୍ଚା ମିର୍ଚା। ମତେ କଣ୍ଟେଣ୍ଟ, ମୁଇଁ ତାକେ ଫୋନ୍ ଦେମି। ହେଁ? କ୍ୟାମେରା ଷ୍ଟାର୍ଟ ହେଲେ ଜଣେ ତୁମ୍ ପଡ଼ିଦେବା ନାଇଁ ଚେଙ୍ଗା। ମୋର୍ ପିଲାକେ କାଇଁ ଛେକି ହେଇଦେଲ? ମୋର୍ ପିଲା ଓଥିଲା ଭିଡିଓ ଥିଆରୁ। କାଁ ହେଲା ଏଟା? ମୁହଁ କାଁ ହେଲା ଢାପଲ? ଦେଖ, ତୋର୍ ବାପା ଦଉଛନ୍ ମତେ କଣ୍ଟେଣ୍ଟ। କାଣା? କାଣା ନେଇ? ଆସ, ବୋଟଲ୍ ବ୍ରେଡ୍ ଚ୍ୟାଲେଞ୍ଜ କର୍ମା, ଆସ। ଆସ, କେବେ ନାଇଁ କରବା। ସନ୍ଧ୍ୟାରେ କରବ। ମନାପା, ଛାଡ଼ିଦେଲେ ତ ଛାଡ଼ିଦେଲେ, ହେଟା ଗୁଟେ କଥା କେଁ? ଏଇ, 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 ତୁ ପାଗଲ। କେନ୍ତା ହେଲା? ଉଲ୍ଟିଆ ବୁଦ୍ଧି। ତୁଇ କର୍। ହେ, ତୋରଟା ବି ନି ହେଇ। ବସିକରି କର୍ ତ ବେଲେ। ଏ ନି ହେଇ। ନି ହେଇ। ଯେ ଆଘ ଠିଆ କରବା ସେ ଫୋନ୍ ନେବା। ଏଟା ତ ସିଧା ବି ନି ହେବାର୍। ଆଖାପାଖି ବି ନି ଯିବାର୍। ନି, ଜଷ୍ଟ ହେବାର୍ ଥିଲା। ଆମର୍ ବାବୁ ଭୁଜା ବନେଇଛେ, ଆମେ ଖାଉଛୁଁ ଦୁଇ ଲୋକ, ଦୁଇ ମା ପୁଅ। ମନାପା, ମନାପା, ଭୁଜା ଖାଇବ? ନି ଶୁନବାର୍। ନାଇଁ କହେଲେ ଯେ ନି ଶୁନଲା। ନାଇଁ ବୋଇଲେ? ହଁ, ମିର୍ଚା ଯେତେ ଦେଇଛେ କଲେ ନି ସରେ। ରଖିଦେନି, ଇଟାକେ ଏବେ ଟିକେ ରେଷ୍ଟ ଦେମା। ଜାତି ନେ ଥା, ତାପରେ ମସଲା ବାଟମା। ମସଲା ରେଡ଼ି, ବାଟି କରି। ଅନ୍ଧାର ହେଇଛେ, ପ୍ଲିଜ୍ ସରି। ବୁଆ ଫୁଟୁଛେ କେଡ଼େ ଦୂରେ। ଅଣ୍ଡା ରେଡ଼ି, ମସଲା ଭାଜୁଛେ। ଲଚ୍ଛା ପରଟା ପରେ ବୁଆ, ଲଚ୍ଛା ପରଟା। ତୋର୍ ମା ସବୁ ଜାନିଛୁ ତ, ଖାଲି କଦରେନ୍ ନାନୀ କରି। ଚିପକି ଗଲା ରେ ବାବୁ। ନା, ତୁଇ ତ ଜହ ବନାସ। କାହିଁ ବନାଏ? ମୋର୍ ହେଟା ଟାଇମ୍ ନାଇଁ ନ। ହେଲା ଗୁଟେ। ଏବେ ଅତି ଖାଇ। ରୁଟି ବନେଇଛନ୍ତି ମହାରାଜ, ସାଟଲେସ୍ ମହାରାଜ। ସାଟଲେସ୍ ମହାରାଜ ରୁଟି ବନଉଛନ୍, ସେକୁଛନ୍ ଲଚ୍ଛା ପରଟା। ଦେଖୁନ୍, ଦିଶୁଛେ ତ ଲଚ୍ଛା ପରଟା ଲେକେନ୍, ବାକି ଫିଟବା କି ନାଇଁ ଯେ ଚେକ୍ କରୁନ୍। ଫିଟୁଛେ ବି ବୋ? ନା ବା। କିଏ ସେକିଛେ ବଲ? ହିଟୁଛେ ବି ଲଚ୍ଛା ପରଟା ଲେକେନ୍। ଲେୟର ଲେୟର କରି। ଏକ୍ଚୁଆଲି ଲଚ୍ଛା ପରଠା ବନେ ଆଜି ହେଲା, ଲଚ୍ଛା ପରଠା ଲେକେନ୍। ତ ଫ୍ରେଣ୍ଡମାନେ ଦେଖୁନ୍, ଅଣ୍ଡା ଆଉ ଆଜି ପରଟା, ଲଚ୍ଛା ପରଟା ଖାଇମୁ। ତ ଆଜିର ବ୍ଲଗ୍‌କେ ଏଣ୍ଡ କର୍ମା। ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ।